ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଫେର୍ ଗୁଟେ ଡିଶ୍ ନେଇକିରି ଆଇଛେଁ ଆପଣମାନଙ୍କର୍ ଠାନ୍‌କେ। ଝଟପଟ ତିଆରି ହେଲା ଡିଶ୍‌ଟେ। ଗେଷ୍ଟ ମାନେ ଆଇଲେ ସାଙ୍ଗେ ସାଙ୍ଗେ କରିକିରି ଦେଇପାରବେ। ଆଉ ଇଟା ବାଇଗନ୍ ପକୋଡ଼ି, ଆପଣମାନେ ବି ଜାନିଥିବେ। ଆଉ ହରବର ଟାଇମ୍‌ରେ ବାଇଗନ୍ ପକୋଡ଼ି ଛୁଆମାନଙ୍କୁ ବି ଟିଫିନ୍‌ରେ ସାଙ୍ଗେ ସାଙ୍ଗେ କରିକିରି ଦେଇପାରବେ। ଆଜି ସେ ରେସିପିଟା ଆପଣମାନଙ୍କୁ ଦେଖଉଛେଁ। ଆଉ ମୋର୍ ଭିଡ଼ିଓରେ ଯୁଡ଼ି ହେଇକିରି ରହୁନ୍ ଆଉ ଦେଖୁନ୍, ମୋର୍ ଭିଡ଼ିଓଟା ଫୁଲ୍ ୱାଚ୍ କରି ଦେଖୁନ୍, କେନ୍ତା କରି କରିଛେଁ। ଆଉ ଭଲ୍ ଲାଗଲେ ଭିଡ଼ିଓଟା ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ କରବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରିଦେବେ ଯେନ୍‌ମାନେ ନୂଆ ଅଛନ୍। ଆଉ ଦେଖୁନ୍, ଏଇଟା ଏନ୍ତା ବାଇଗନ୍ ନେମା। ମୁଇଁ ଏଇଟା ଗୁଟେ ବାଇଗନ୍‌କେ ନେଇଛେଁ, ମଞ୍ଜି ନି ଥିଲା ବାଇଗନ୍ ନେମା। ମଞ୍ଜି ଥିଲା ବାଇଗନ୍ ଭଲ୍ ନି ଲାଗେ। ଏଇଟା ମଞ୍ଜି ନି ଥିଲା ବାଇଗନ୍‌ରେ କଲେ ବହୁତ ଟେଷ୍ଟି ଲାଗ୍‌ସି। ଆର୍ ଆପଣମାନେ ଦେଖୁନ୍, ମୁଇଁ ଏନ୍ତା ପତଲା ପତଲା କରି ଏଇଟା କାଟି ଦେଇଛେଁ। ଆଉ ଏନ୍ତା ପତଲା କରି କାଟିକରି କଲେ ଜଲ୍ଦି ସିଝବା, ମୋଟା କଲେ ସିଝେ ନାଇଁ। ତାପରେ ଚାଲୁନ୍, ଗୁଟେ ଜାଗାଟେ ନେଇକିରି ସେଥିରେ ଆମେ ହେତିର୍ ଘୋଲ୍ ବନାମା। ଏଇଟା ଗୁଟେ ଗିନା ବେସନ୍ ନେଇଛେଁ। ଆଉ ଏଟାକେ ଆମେ ହେ ପକୋଡ଼ି ବନାବାର୍ ଲାଗି ଆମେ ତାର୍ ପେଷ୍ଟ ବନାମା। ଆଉ ଏଇଟା ସୋଢ଼ା ପୁରା ଏକବାରେ ଟିକେ ଯା ନେଇଛେଁ ଛୋଟ୍ ଚାମଚରେ। ବେଶୀ ସୋଢ଼ା ଦେଲେ ତେଲ୍ ବେଶୀ ହେଇଯାଏସି, ତେଲିଆ ହେଇଯାଏସି, ବେଶୀ ତେଲ୍ ପିଇସି। ସେଥିର୍ଲାଗି ଟିକେ ସୋଢ଼ା ଦେବେ, ବେଶୀ ନି ଦେବେ। ଆଉ ଏଇଟା ଲୁଣ ନିଜର୍ ସ୍ୱାଦ୍ ଅନୁସାରେ ନେବେ। ମୁଇଁ ଅଧା ଚାମଚ ଲୁଣ ନେଇଛେଁ। ଆଉ ନିଜର୍ ହିସାବରେ ନେବେ। ତାପରେ ମୁଇଁ ଇଟା ଚିଲି ଫ୍ଲେକ୍ସ ଟିକେ ଦେଇ ଦେଇଛେଁ। ଆପଣମାନେ ଯଦି ଛୁଆମାନଙ୍କର୍ ଲାଗି କରୁଛନ୍, ଚିଲି ଫ୍ଲେକ୍ସ ସ୍କିପ୍ କରିପାରବେ। ଆଉ ତାପରେ ପାଣି ଦେମା ଏଥିରେ। ମୁଁ ପାଣି ଏକାଥରକେ ବେଶୀ ନି ଦଉଁ, ଟିକେ ଟିକେ କରି ଦେମା। ଦେଖୁନ୍, ମୁଇଁ ଇଟା ଚାମଚରେ ନି କରି ହାତେ କରିଛେଁ, ସଫା କରି ହାତ୍‌କେ ଧୋଇକିରି। ଆଉ ଇଟା ହାତରେ କଲେ ତାର୍ ମୁଡ଼ା ମୁଡ଼ା ରହିଯାଏସି ବେସନଟା, ସେଥିର୍ଲାଗି ହାତରେ କଲେ ଭଲ୍ କରି ଗୁଲି ହେଇକିରି ଭଲ୍ ହେସି ବୋଲିକିରି ମୁଇଁ ହାତେ ଇଟା ଗୁଲିଛେଁ। ଆର୍ ଆପଣମାନେ ଏନ୍ତା କରି କରବେ ଆଉ ଦେଖିକରି ପାଣି ତାର୍ ପରେ ଥରେକେ ନି ରୁକିକରି, ଟିକେ ଟିକେ କରି ଗୁଲି ଗୁଲି କରି ରୁକବେ। ଦେଖୁନ୍, ମୁଇଁ ଥରେ କଲି, ଆଉ ଟିକେ ପାଣି ଦରକାର୍ ହେଲା ଯେ ଆଉ ଟିକେ ଦେଇଦେଲି। ଆଉ ଦେଖୁନ୍, ଏଇଟା ହାତରେ କଲେ ତାର୍ ମୁଡ଼ା ମୁଡ଼ାଟା ସବୁ ଯାକ ବିଲେଇ ହେସି, ଭଲ୍ କରି ଗୁଲି ହେଇଯାଏସି। ଆଉ ଦେଖୁନ୍, ହେଇଗଲାନ। ତାପରେ ଚାଲୁନ୍, ଗ୍ୟାସ୍ ଠାନ୍‌କେ ଯିମା। ଗ୍ୟାସ୍ ଜାଲିକରି ଆମେ ଗୁଟେ କରେଇରେ ତେଲ୍ ନେମା। ମୁଇଁ ଇଟା ତେଲ୍ ଅଧା ଲିଟର୍ ନେଇଛେଁ କଢ଼େଇରେ। ଆଉ ଇଟା ପୁରା ଗରମ୍ ହେବାର୍ ତକ୍ ଆମେ ତାକେ ଛାଡ଼ମା। କଞ୍ଚା ତେଲ୍‌ରେ ପକେଇଦେଲେ ଭଲ୍ ନି ହୁଏ ପକୋଡ଼ି। ଆଉ ଇଟା ପୁରା ତେଲ୍ ପୁରା କୁହଲି ଆଏବାର୍ ଆମେ ଏଥିରେ ଇ ବାଇଗନ୍ ପକୋଡ଼ିକେ ଦେମା। ଦେଖୁନ୍, ଏଟା ଯେନ୍ ସେ ଘୋଲ୍ ବନେଇଥିଲା, ଆମେ ଏଥିରେ ବାଇଗନ୍‌କେ ଏନ୍ତା ଡିପ୍ କରି କରି ଦେମା। ଏନ୍ତା ଡିପ୍ କରି କରି ଆମେ ଏଟାକେ ଛାନମା ସବୁ ଯାକକେ। ଦେଖୁନ୍, ଏନ୍ତା କରି ସବୁ ଯାକ ମୁଇଁ ଏଥିରେ ଛାନି ଦଉଛେଁ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଯେନ୍‌ମାନେ ନୂଆ ଅଛନ୍, ଭିଡ଼ିଓରେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍‌କେ ଦବେଇ ଦଉନ୍ ଆଉ ଅଲ୍ ଅପସନ୍‌କେ ଦବେଇ ଦଉନ୍। ମୋର୍ ଯେନ୍ ବି ନୂଆ ନୂଆ ଭିଡ଼ିଓ ମାନେ ଛାଡ଼ମି, ଆପଣମାନଙ୍କର୍ ଠାନ୍‌କେ ଆଗ ଆଗ ପହଞ୍ଚିବା। ଆଉ ଭିଡ଼ିଓ ଯାକ ସବୁ ଫୁଲ୍ ୱାଚ୍ କରି ଦେଖୁନ୍ ଆଉ ଭଲ୍ ଲାଗଲେ ଲାଇକ୍ ଗୁଟେ ଗୁଟେ କରୁନ୍ ଆଉ କମେଣ୍ଟ ଗୁଟେ ଗୁଟେ ଛୋଟ୍ ଛୋଟ୍‌ଟା ଦଉନ୍ ଆରୁ ସାଙ୍ଗସାଥି ମାନଙ୍କର୍ ଠାନ୍‌କେ ଟିକେ ସେୟାର କରିଦଉନ୍। ଦେଖୁନ୍, ହେଇଗଲାନ। ତାପରେ ମୁଇଁ ସବୁକେ ଛାନି ଦେଇଛେଁ, ଏନ୍ତାକେ ଛାନି ଦେଇଛେଁ। ଦେଖୁନ୍, ଏଇଟା ହେଇଗଲାନ ପୁରା, କେଡ଼େ ସୁନ୍ଦର୍ ଲାଗୁଛେ। ଖାଇବାର୍ ଲାଗି ତ ବହୁତ ଟେଷ୍ଟି ଲାଗ୍‌ସି। ଆରୁ ଏଇଟା ମୁଇଁ ଚିଲି ସସ୍ ଆଉ ଟମାଟୋ ସସ୍ ନେଇଛେଁ। ଆପଣମାନେ ଯେକୌଣସି ସସ୍‌ରେ, ଚଟନୀରେ, ଯାହାରେ ବି ହେଲେ ଖାଇପାରବେ। Thank you friend.